ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ରୀନା ଯାଦବ ସ୍ୱାଗତ କରୁଛେଁ ଆପଣମାନକେ ଫିର୍ ଗୁଟେ ନୂଆ ଭିଡିଓକେ। ଆରୁ ସକାଲର ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡିଓ ଆପଣମାନକେ ଯଦି ବି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରବେ। ଯେନ୍ ମାନେ ନୂଆ ଅଛନ୍ ବେଲେ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ କରିଦେବେ, ନାଇଁ ଭୁଲବେ। ଆଜି ଗଣେଶ ପୂଜା, ଗଣେଶ ପୂଜା ଉପଲକ୍ଷେ ସମସ୍ତଙ୍କୁ ହାର୍ଦ୍ଦିକ ଶୁଭେଚ୍ଛା, ଶୁଭକାମନା। ଆଉ 2-3 ଦିନ ହେଲାନ ମୁଇଁ ଭିଡିଓ ନାଇଁ ଦେଇ ପାରୁଥାଇ, ବିଜିରେ ଟିକେ ଥିନି, କାମ୍ ଥିଲା ବି, ଆଉ ଟିକେ ହେତେ ଭଲ୍ ବି ନି ଲାଗୁଥାଇ ଭିଡିଓ କରବାର୍ ଲାଗି। ଆଉ କାଲି ତ ନୂଆଖାଇ, କାଲିଠାନୁ ମୁଇଁ ଭିଡିଓ ଦେମି। ଆଉ ନୂଆଖାଇର ଭିଡିଓ ଯଦି ବି ହେବା ବୋଲେ ଆପଣମାନକେ ମୁଇଁ ଦେଖାମି, ଆପଣମାନେ ଭିଡିଓ ଦେଖିବେ ପ୍ଲିଜ୍। ଆଉ କମେଣ୍ଟ ବି କରବେ, କମେଣ୍ଟ କରବାଟା ନାଇଁ ଭୁଲବେ। ଆସୁନ୍ ଫେର୍ ଦେଖମା ଆଜିର ମିନି ବ୍ଲଗ୍ ଭିଡିଓରେ କାଣା କାଣା ହେବା ଯେ। ଆଜକା ଟିକେ ଟିକେ ମୁସ୍ ମୁସ୍ମି ପାଗ୍ କରିଛେ, ଆଉ ଟିକେ ଟିକେ ଖରା କରିଛେ, ବହୁତ ହିଁ ଗରମ ଲାଗୁଛେ। ଆଉ ନି କହନ୍ ନା କେତେ ଗରମ ଲାଗୁଛେ ଯେ ଘର ଭିତର ମାନେ। ଆଉ କାଲକା ହଉଛେ ନୂଆଖାଇ, ନୂଆଖାଇର ଭିଡିଓ ଯଦି ହେବା ବୋଲେ ମୁଇଁ ଆପଣମାନକେ ଦେଖାମି। ମୁଇଁ ଗାଧି ସାରି କରି ଦେଖୁନ୍ ପୂଜା ପାଠ କରିଦେନି ନ। ଆଜକା ହଉଛେ ଗଣେଶ ପୂଜା। ଆଉ ତାର୍ ପରେ ମୁଇଁ ମ୍ୟାଗି ଟିକେ ବନେଇଦେନି, ଆମର୍ ନିନି ମ୍ୟାଗି ଖାଏମି ବଏଲା ଯେ। ଆଉ ବରା ଟିକେ ବି ଛାନିଦେନି, ଗହମ ବରା ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆଉ ଆଜକା ବହୁତ ଟି ଖରା କରୁଥିଲା। ଆମର୍ ନିନି ହଷ୍ଟେଲରୁ ଆସିଥିଲା, ତାର୍ ଡ୍ରେସ୍ ମାନେ ସବୁ ସଫା କରିଥିନୁ, ମୁଇଁ ଇଟା ଶୁଖେଇ ଦଉଛେଁ। ଆଉ ଆମର୍ ଘରର୍ ସଫା ସୁତର୍ ସବୁ ସରି ଯାଇଥିଲାନ। ଆଉ ତାର୍ ପରେ ମୁଇଁ ଗନି ଫେନ୍ସି ଷ୍ଟୋର୍, ଆମର୍ ଘର୍ ପାଖେ ଫେନ୍ସି ଷ୍ଟୋର୍ ଲାଗିକରି ଅଛେ। ଆଉ ଚୁଡ଼ି ମୋର୍ ପାଖେ ଥିଲା ବହୁତଟି, ହେଲେ ଚୁଡ଼ି ମୁଇଁ ଦେଖିନି ବେଲେ ବହୁତ ସୁନ୍ଦର ଲାଗୁଥିଲା, ଦୁଇଟା ସେଟ୍ ଚୁଡ଼ି ମୁଇଁ ଆନ୍ନି। ଆଉ ଇ ଗୁଟେ ଜାଗାରେ ନ ଦେଖୁନ୍ fancy store, tailor, beauty parlour ସବୁ ଗୁଟେ ଜାଗାନ ଜଣେ ହିଁ ଦେଇଛେ। ତ ବହୁତ ବଢ଼ିଆ ସାମାନ ମାନେ ବି ଅଛେ, ବହୁତ ହିଁ ବଢ଼ିଆ ଲାଗଲା ଦେଖିକରି। ଆଉ ସବୁବେଲେ ଭଲ୍ ଭଲ୍ ସାମାନ ମାନେ, ଚୁଡ଼ି ଚୁଡ଼ା ଇଟା ମାନେ ସବୁ ଭଲ୍ ଭଲ୍ଟା ମାନେ ବି ରଖ୍ସି। ଦେଖୁନ୍, ଇଟା ଅମୃତଭଣ୍ଡା ତରକାରୀ ମୁଇଁ ବସେଇ ଦେଇଛେଁ, ଆଉ ହେଇଗଲାନ ତରକାରୀ। ଆଉ ଇଆଡ଼େ ବସେଇଛେଁ ମୁଇଁ ଆଲୁ ଭଜା, ଆଉ ଦାଏଲ୍ ଭାତ୍ ମୋର୍ ହେଇଗଲାନ, ଆଉ ଟାଇମ୍ ହେଇଗଲାନ 12:30। ଆଜିର ଖାନା ଦେଖୁନ୍, ଦିପହରର ଖାନା ଭାତ୍, ଦାଏଲ୍ ଆଉ ଅମୃତଭଣ୍ଡା ତରକାରୀ, ଆଲୁ ଭଜା, ଏତ୍କି ହିଁ ଥିଲା ଆମର ଆଜିର ଖାନା।